ତୋକେ ଜଷ୍ଟ କହୁଛେ ଝିଅ। ମା କେ କହିଦେଲି ବୋଲି। ତୋକେ ଲିଆ ପିଟା ଦେ, ତୁଇ ଲିଆ ପିଟା କେ ଦେଖଲୁ, 50,000 ମୋର ଖର୍ଚ୍ଚା ହେଇଗଲା। ମୋକେ ପାବା ଲାଗି ଭିଆ ହେବି ବୋଲି ନି କହି ବାପା। ମୋକେ ତାର ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରି। ମା, ଶୁଣି ଯା, ଶୁଣି ଯା ବାପା। ଏକ୍ଚୁଆଲି ବାବାଜୀ ପାଇଁ ତୋର ଇଚ୍ଛା ଅଛି ଧନ? ହଁ। କଣ ହେଲା? କାଇଁ ମିଛ କଥା କହୁଛୁ ମା ଧର୍ମ ସଭାରେ? ସେ ମୁଇଁ ବାବାଜୀ ହେବି ଆର୍ ମାତାଜୀ ହେବି, ମୁଇଁ ବାବା ଲାଗି ବି ଯିବି ବୋଲି କରି। ନାଇଁ, ନାଇଁ, ମିଛ କଥା। ଆଚ୍ଛା, ମାତାଜୀ, ଆଚ୍ଛା, ମାତାଜୀ ବେଲେ କେନ୍ଟା ଆର୍ ବାବାଜୀ ବେଲେ କେନ୍ଟା କହି ଦେଖ ତ। ବାବାଜୀର ମାତାଜୀ ହେସି। କଣ? ମୁନୁଷ ଲୋକ୍ ହେଲେ, ଶୁନ, ମୁନୁଷ ଲୋକ୍ ହେଲେ ବାବାଜୀ ବୋଲସନ୍, ଆର୍ ହେଲେ ମାତାଜୀ କହେସନ୍। ମା ସବୁ ଜାନଲା, ତାକେ ପ୍ରଶ୍ରୟ ନାଇଁ ଦେବା କଥା। ନାଇଁ, ନାଇଁ ଆଜ୍ଞା, ତାର ଆଚ୍ଛା, ଏଇଟା ଗୋଟେ ତୁଇ କହିବା କଥା ଯେ ମା, ସେ ଗୋଟେ ଯୋଗୀ ଲୋକ, ତୋତେ କାହିଁକି ସେ ମୁଣ୍ଡିଆ ମାରବ? ସେ ଦୋଷୀ ବ୍ୟକ୍ତି ବୋଲି ତୋତେ ମୁଣ୍ଡିଆ ମାରଲା। ହଁ। ଆଚ୍ଛା, ସେତ୍କି ସମୟରେ ତୋର ବୟୋଜ୍ୟେଷ୍ଠ ଯେନ୍ ଲୋକ ଅଛନ୍, ତାର ବାପା ନିଜେ ଅଛେ ଆଜ୍ଞା। ସେ ବାପାକେ କହିବା କଥା, ସାଙ୍ଗେ ସାଙ୍ଗେ ମାନେ ରାତିରେ ଡାକି କରି ସାଙ୍ଗେ ସାଙ୍ଗେ ମାନେ ବୟୋଜ୍ୟେଷ୍ଠ ଲୋକ ଗୋଟେ ଅଛନ୍, ଝିଅର ଅଜା ଅଛନ୍ ତ, ଝିଅର ଅଜା। ହଁ, ସେ ବାପାକୁ କହିବା କଥା, ସେ ଯୋଉ ବୁଦ୍ଧିଜୀବୀ ଲୋକ, ବୟସ୍କ ଲୋକ, କାହିଁକି କହିଲୁନି? ମୋର୍ ଝିଅ ସେ ବାବା ଏନ୍ତା ଏନ୍ତା କହୁଛେ ବୋଲିକରି ମନ୍ କେ ସାମନେ ନି ଉଠେ ହେଲା। ପଡ଼ା ଲୋକ କହିଲେ ତ ଆମର ଭଗବାନ ହେ, ଆମର ଭଗବାନ ହେ ବେଲେ ତ ଆମର ପଡ଼ା ଲୋକ ମାନେ କହୁଛନ୍। ଗୋଟେ ପ୍ରଶ୍ନ ଯେ ସାଧୁ ଲୋକ ଗୋଟେ ନି କହିଲେ, ଛାଡ଼, ସେ ଏତିକି କଥା ସେ କହିଦେଲା। ଏ ତା ଆମର ବି ଏତା ବି ଭୁଲ ହେଲା ଯେ ଇ କାଣା ଲାଗି ସେ ଘର ଆସଲା ବେଲେ କନିଆ କରିଦେଲା। ତାର ଭାଇ ନିଜର ତାର ନିଜର ଭାଇ ଲାଗି ବି କନିଆ ସୁନା ଛନି ଘିନି ଦେଲା, ମାଙ୍ଗି ଦେଲା। ତାପରେ ଖର୍ଚ୍ଚ କରି, ଯେ ବି ଖର୍ଚ୍ଚ କରିଦଉ, ଏ ଟୁକେଲ କେ ଦେବତା ଖେଲୁ ଖର୍ଚ୍ଚ ବି କରିଦଉ। କେଁ ଯେ ଦେବତା ଖେଲୁଥିଲା। ସେ ଖେଲ ଖେଲି ଦିଏ ନା। ସେ ଖେଲ ଖେଲୋ କି ଯେ ବି ଖେଲୋ, ହେଟା ଆମେ ନି ଜାନୁ। ହଁ। ହେଟା ଭଗବାନ ଜାନବା। ଆମେ ଭଗବାନ କେତେ ବାଟ ତୁମକେ ଘିଚିଛେ, ଛଲ ଘିଚିଛେ, ବାରଦ୍ୱାର ଲୋକ ବି ନା ଧରିଛେ, ଆମେ ବାରଦ୍ୱାର ଲୋକ ବି ନା। ମୁଇଁ ତ କହୁଛେଁ, ଶୁନ ତ ଗୋଟେ କାମ। ଯେ ଏବେ କାଖେ ନିନ୍ଦା କରୁଛ? ବାରଦ୍ୱାର ଲୋକ ତ ସେ ଲୋକ କହେଲା। ଶୁନ। ମୁଇଁ କହି ଆନଛେ, ଯେନ୍ଟା ମୁଇଁ ଶୁନିଛେ ସେଟା। ହଁ, କହ, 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 କହ। ସେ ବେଲେ ନା, ଇ ହେଲା ଯେ ଆଚ୍ଛା, ଶୁଣନ୍ତୁ, ଶୁଣ, ଧର୍ମ ସଭାରେ ମୁଇଁ ନାଁ ନି ଧରବେ କାହିଁକି କହୁଛ? ସେ ରାମ କି ଶ୍ୟାମ କି ଗୋବିନ୍ଦ, ସତ୍ୟର ଜୟ, ପାପର କ୍ଷୟ ବାପା। ତମେ ନାଁ ଧରବା କଥା ନା, ବୟୋଜ୍ୟେଷ୍ଠ ଲୋକମାନେ ଅଛନ୍ତି ଗାଁର। କାଇଁ ଭୟ କରୁଛ? କାହାକୁ ଭୟ କରୁଛ ତମେ? ନି ଡର ଯେ କହି ଆନୁଛୁ ବାପା, ଫାଷ୍ଟ ରଟା ଲାଷ୍ଟ ପତେ କହି ଆନସୁ ବୋଲଛୁ। କେତେ କହବାର୍ ନାଇଁ ନା ଆଜ୍ଞା। ଆପଣ ମାନେ ଜାନିଛନ୍ ବାବା। ହବ, ହବ, ସବୁ ଲୋକ ଜାନି ଗଲୁ ନା। ଇ ଝିଅ ଦେଖ, ତାକର ବାବାର ମଶା କାଜେ ମାଙ୍ଗି ରହିଲେ ଯେ କେନ୍ ଯେ ସେମାନେ ନେବି ବୋଲି ହାମି ପଡ଼ି ରହିଲେ। ଭିଆ କରିଦେବି ବୋଲି। ଟିକେ ଛାଡ଼ିକରି ମୁଇଁ କଥା ହଉଛେଁ। ହେଁ? ମା, ସେ ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲଛେ, ସେ ମା ଗିହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ଦୁଖୀ ହଉଛନ୍ ସବୁ। ବୁଝିଲ? ତେଣୁକରି ମୁଇଁ ଶୁଣଲି ଆର୍ ଆସଲି। ଏଇଟା ମୋର ଗାଁର ଜୁଆଇଁ ଆସେ। ହଁ, ମୁଇଁ ତାକର ପାଖରେ ନୁ ବିହା ହେଇଛେ ନା କିନି। ବୁଝିଲ? ଗୋଟେ କଥା। ତମର ଗାଁକୁ ଆସିକରି ମୁଁ 40 ବର୍ଷ ହେଲା। ଏବେ ଜଷ୍ଟ ଆସିଲି ନା, ଆଜ୍ଞା। ଆରୁ ଆମର ହେ ଛକ୍ ନା ଆସିଲେ। ଗଣା ଦାଦା, ମୁଇଁ ଇଟା ମାନେ ସବୁ ବସିଥିନୁ ନା। ତାପରେ କାକା ଘରକେ ଗଲେ। ଆର୍ ସେମାନେ କହିଲେ ଯେ, "କ୍ୟାଁ କାଜି କି? ଇଟା ଗୋଟେ ଲୋକ ଇଟା ନାଇଁ ସେ, କାଲି ମତେ କାଣା କହେବେ, କାଣା କରବେ?" ବେଲେ ତାଙ୍କର ବିଷୟ ତ ଚର୍ଚ୍ଚା ହେଇଛି କି ନି? ହେଁ? ତୁଇ ମୂର୍ଖ ଝିଅ, ଏପରି କାଣ୍ଡ କଲ ମା, ସମାଜ ପରେ ବଦନାମ। ଆମେ ଲୋକଙ୍କ ପାଖରେ ମୁହଁ ଦେଖେଇ, ଏବେ ଜଷ୍ଟ ଆସିଲା ପରେ ଏମିତି ବାବାଜୀ ମତେ ଗୁ ଖୋଇଦେ ବୋଲି କରି ବାପା କହୁଛନ୍। ସହ୍ୟ କରି କରି ଆସିଛି। ହଏ। କଣ ଅଜ୍ଞାନୀ? ନାଇଁ ଜାନୁ ଯେ ତୁଇ ଜ୍ଞାନୀ ହୋ କି ଅଜ୍ଞାନୀ ହୋ ଯେ ତୁଇ ଗୋଟେ ବାବା ସାଙ୍ଗେ ଯେନ୍ ଶାରୀରିକ ସମ୍ପର୍କ ରଖଲୁ, ଏକ ଦୁଇ ନମ୍ବର। ଦୁସରା ପିଲା କାଜେ ଭଲ ପେଇଲେ, ମୁଇଁ 10ଟା ପିଲା କାଜେ ଭଲ ପେଇଛେ କରିଲେ, ପୁଣି ମୁଇଁ ଦୁସରା ପିଲା କାଜେ ଦି ରେତି। ଏଟା ବଡ଼ ସନ୍ନ୍ୟାସୀ ଭଗବାନ କେ ଯତ୍ନ ନା, ଯତ୍ନ ନା। ସେ ମାୟା ମାରିଛି। ଇ ଘଷା ଇ ଜାନସୁ କି? ମୁଇଁ ତ କଥା ଆଉ ଗୋଟେ କଥା କହ, ଶୁଣ, ଦୁନିଆ ଗୋଟେ ଏମିତି ଦୁନିଆ ହେ, ଆମେ ବି ଛୁଆ ପିଲା ପାଇଛୁଁ, ଆମେ ବି ଟୁକିଲ ପାଇଛୁଁ, ଆମେ ବି ପିଲା ପାଇଛୁଁ, ଆମେ ବି ଲୋକର ବାହାଘରକେ ଯାଉଛୁଁ। ଏବେ ମୁଇଁ ବାହାଘର ଯିବି ତା। ଗୋଟେ କଥା ମୁଇଁ କହୁଛେଁ, ଗୋଟେ ଲୋକ ଯଦି ୱାନ୍ସ ଯଦି ଗୋଟେ ଲୋକକେ ଭଲ ପାଇଗଲା ବାବା, ଆର୍ ଛାଡ଼ି ପାରିବନି। ତାକେ ଛାଡ଼ି ପାରିବ ନାହିଁ। ତାକେ ହେଲିକପ୍ଟର ଥି ଉଡ଼େଇ ବୁଲବ କି ଆଉ ସେ ବାବା। ଓଏ, ହିନ୍ତି ବେଲା ମୁକି। ହଁ। ତୋକେ କେ ମୁଇଁ ଖେବି କି? କେଁ ବେ, କେଁ ବେଲା, କେଁ ବେଲା? ଇ ଆସେ କଥା ହୁଲେ, ମୋକେ ଟେରି କରି ଦେଖୁଛୁ କେ ବେଲା। ବାବା। ଓଏ। ସେ ବାବାକେ ଫୋନ କଲି, ଆସବା କି ନି ବେ, ଆସବା କି ନି? ମୁଇଁ ତ ବୋଲଛେ ତାକେ କିଛି ନି କରୁଁ। ମୋକେ ଛୁଇଁ ଦେଲେ ତ ସବୁ ମରିଯିବ ବୋଲଛେ ନା। କେନେ? କେ? ମୁଇଁ ଛୁଇଁବି। କେ ହେଲା? ତମେ ଡାକ ଆଗ ତାକେ। ବାପା, ଶୁଣ, ମୁଇଁ ସେ ଚୋରକେ ଫୋନ କରିଥିଲି। ମୁଇଁ ଆମର ବାସୁଦେବ ବାପାକେ ବି ଫୋନ କଲି ସେ ଦିନରେ। ସେ ଚୋରର ନମ୍ବର ସଂଗ୍ରହ କରି ଫୋନ କଲି ଯେ ତୁ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲି କରି କହିଲା କି ଆଜ୍ଞା, ମୁଁ ଟୋଟାଲ ମୁଇଁ କିଛି ମାନେ କାମ ନାଇଁ କରବାର୍। ଏବେ ସେ କେଁ ଶୁଣ, ସେ ବାବାଜୀର କଥା। ମୁଁ ଟୋଟାଲ ମୁଁ ସେମିତି ମାନେ ଖରାପ କାମ ନାଇଁ କରବାର୍ ଆଜ୍ଞା। ହେଟା ମତେ ସହଜେ ସେ ନିନ୍ଦା କରୁଛନ୍। ହଁ, ମତେ ପଇସା ଦେଇଛନ୍ 56,000 ଟଙ୍କା ବୋଲି କରି କହେଲା। ସୁନା ଘିନି ଦେଇଛନ୍ ବୋଲେ। ସୁନା ଘିନି ଦେଇଛନ୍ ବୋଲଛନ୍ ଯେ ବାପା। ସୁନା ଘିନି ଦେଇଛେ। ତାର ଭାଇ ଲାଗି ନେବା ଲାଗି। ତାର ଭାଇ ଲାଗି ନେବା ଲାଗି ପ୍ଲାନ୍ ଥିଲା କେନ୍ତା? ଆଚ୍ଛା, ତାର ଭାଇ ପାଇଁ ହେଲେ ମା, ସେ ତ ବାବାଜୀ ଲୋକ, ବିଶ୍ୱ ବ୍ରହ୍ମାଣ୍ଡର ବିଶ୍ୱ ଧନକୁ କିଏ ରୋଗୀ ହେଲା, ଯୋଗୀ ହେଲା କି ଭୋଗୀ ହେଲା, ସେ ଧନକୁ ସଂଗ୍ରହ ଯୋରନ୍ଦା ମହିମା ଗାଦିରେ ବାନ୍ଧବାଟା ବୋଲେ କାହିଁକି କାର୍ଯ୍ୟରେ ସେ ପଇସା ଦଉଛି ସେ ମୂର୍ଖ? ବାପା, ଗନ୍ତିଆ ବାପା। ନାଇଁ, ନାଇଁ, ଏଟା ଠିକ୍ କଥା ନା। ମୁଇଁ ଶୁଣନୁ, ଏବେ ଇନୁ ତ ସତ୍ କଥା କହେଲୁ, ଫାର୍ଷ୍ଟ କାଣା ଯେ ଭୁଲ କରମି ଯେ ଝିଅର ମାକେ। ତାର ତ ଭୁଲ ହେ। ମା, ସବୁ ତୁ ଜାଣିକି ମାମା ତୁନି ରହିଲୁ ମା। ଦୁଇ ନମ୍ବରରେ ମୁଇଁ, ଶୁନ, ନାଇଁ, ନାଇଁ, ଶୁନ। ଦୁଇ ନମ୍ବର ଭୁଲ ତ ଆଜ୍ଞା, ଏକ ନମ୍ବର ଭୁଲ ତ ଆଜ୍ଞା ଆପଣଙ୍କର ସମାଜ ଗୁଟେ ଏମିତି ସମାଜ ହେ ଯେ ଇଟା ଆପଣମାନଙ୍କର ମାନେ ଆପଣମାନେ ଯେନ୍ ଇ ଡ୍ରେସ୍ ପିନ୍ଧୁଛନ୍, ଫାର୍ଷ୍ଟ ଇ ଡ୍ରେସ୍କେ ମୁଇଁ ନିନ୍ଦା କରୁଛେଁ। ହଁ, ବାପା, ରାଇଟ୍, ରାଇଟ୍। ଦୁଇ ନମ୍ବର କଥା ତାର ମାର ଏକ ନମ୍ବର ଭୁଲ ଅଛେ। କାଁ ଯେ ଆମେ ଗୁଟେ ସରଳ ମଣିଷ ହେ, ଆମର୍ ଦେହି ଲାଗି ସେ ବାବା ଧରୋ, ଗୁନିଆ ଧରୋ, ମନ୍ଦିରକେ ବି ଯିବାକେ ପଡ଼ସି, ଥେ ମା, ଡକ୍ଟରଖାନାକେ ବି ଯିବାକେ ପଡ଼ସି। ତାକେ ଆନିକରି ତାକେ ଫୁକା ଝୁଡ଼ା କରବାର୍ ସତ୍ତ୍ୱେ ସେ ଯେନ୍ ଇ କୁକର୍ମ କରିଛି, ବୁଝିଲେ କି ନି? ତ ତାର୍ ଭଲିଆ ଲୋକ୍ ତ ବୋଲୁଛ, ସତ୍ କଥା କହବାର୍ ଗଲେ, ଅଧମ ବାପା। ଇଟା ସେ ଭଗବାନ ହେତ୍କି ନାଇଁ କରୁ, ତାକେ ଗୁ ଖୋଇ ଦେବା କଥା। ସେଥିର୍ ଲାଗି ସେ ତାକେ ଡାକ ଆନିକି ସମାଜ କରାଯିବ। ମାନେ ଅନ୍ଧବିଶ୍ୱାସ ଏବେ ନେଇ ନା, କିନ୍ତୁ ସେ ଅନ୍ଧବିଶ୍ୱାସ ଉପରେ ଚାଲତେ ଚାଲତେ ଚାଲିଛି, ହେଲା। ହଁ, କହବା ନା, ଚୋର ମୁଖ ବଡ଼ ଟାଣ। ଆମର୍ ଘରେ ବି ଗଲା ଯେ ଆଜ୍ଞା, 10 ଦିନ ପ୍ରତି ଏକ ନମ୍ବର କରିଥିଲା। ନାଇଁ, ହେ ନାଇଁ। 20 ଦିନ ପ୍ରତି ଆମର୍ ଘରେ ନେ ଏ ମାମୁଁ, ଏ ନନା ବୋଲି କରି ଗୁଟେ ଠାନେ ଶୋଇଥିଲୁ। ସେ ତାର୍ ନନା ଠାନେ ମାସିକିଆ ଲାଗି ତାର୍ ନନା ଠାନେ ଶୋଇଲାକେ ଭିତର ବାଟ ଟାଇଟ୍ ଦେଇକରି, ଇ ବହନିଆ ବି ଟାଇଟ୍ ଦଉକିନି ଆଜ୍ଞା। ସେ ଟାଇଟ୍ କେ କେନ୍ତା କରି ନଟ୍ ନା ଖୋଲି କରି ପଲି ଆସଲା ଇ। ଆରୁ ଆମର୍ ବଡ଼ ଘର ଫୋନ୍ କେ ଫୋନ୍ କରି କରି ଆସିଛେ। ନମ୍ବର ଘୋଷିଛେ ତାର୍ ମୁଖେ। ଦୁଆର କେ ଏକ ନିକଲେ, ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସଲା। ଆର୍ ସେ ଟାଇଟ୍ ଦେଲା ଯେ, ଇ ସକାଲ ପାଲା ନା 4 ବାଜଲା ନା, ଏବେ ଆର୍ କାଏଁ ଟାଇଟ୍ କରି ଦେମୁ ତା। ମୁଇଁ ତ 12 ବଜେ ଶୋଇଛେଁ ବୋଲଛେ। କେଡ଼େ ଜଲ୍ଦି ମୋକେ ଡୋଗି ଶୋଇଲା ଉପରେ ଡୋଗି ଦିକରି ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦେସି ନା, ମୁଇଁ ବି ପଲାବି ନା, ମୋକେ ଦୁଇ ଚାରିଟା ଫୋନ୍ ଆସଲା ନା। ଯେ ମା, ଗୋଟେ କଥା, ତୁଇ ଯାର୍ କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର୍ ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ପକ୍କା। ମାତ୍ର ତୁଇ ବୋଲୁଛୁ, ମୁଇଁ ତାର୍ କାଜେ ଏକା ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ୍ ଚିନ୍ତା କର, ଆମେ ଖୁବ୍ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ୍ ଆମେ, ମୋର୍ କଥା କହୁଛେ, ତାଙ୍କର୍ କଥା ବି କହୁଛେ, ତାଙ୍କର୍ କଥା ବି କହୁଛେ, ଇ ସବୁ ଲୋକ୍ ତ ଟୁଣେ ସିନା ଦୁଇ ପଦ ଆମେ ଏମିତି ମଜାକିଆ କଥା ହେମୁ। ତାହା ବୋଲିକରି ଆମେ ଗୋଟେ ଲୋକର୍ ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛେ। ଯେହେତୁ ଜଘନ୍ୟ ଅପରାଧ, ଆମେ ଅପରାଧ। ଟୁକିଲ ପିଲା ପେଲୁ, ଟୁକିଲ ପିଲାକେ ଆମେ ଦି ସାରନୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ୍, ମୁଇଁ ମୁହେଁ ନାଇଁ ସୁନା, ମୁଇଁ ଭଲ୍ ମୁନ୍ଦେ କେଁଟା ହେଲେ ଯେ, ମୁଇଁ ଇଦେ କେଁଟା ହେଲେ ଛିଉଛେଁ କି ଗାଗରେ କି ମୁଡ଼େ କି ମୁଇଁ ଯତନିଛେଁ ଯେ ମୁଇଁ ଏନ୍ତି କାମ୍ କରବାର୍ ନି ବାପା, ତୁଇ ହେନ୍ତି ଲାଇନ୍ କେ ଯିବାର୍ ନି ବାପା। ସେ ଭାଷା ମାନେ ନାଇଁ ବାହାର କରୁନା। ଇ ପଲି ହେଲା କି ଟେନସନ୍ କରି ଇ କଥା କହୁଛେ ବାବା, ନାଇଁ, କଥା ନାଇଁ କହୁଛେ। ଆମର୍ ଘରେ ସେ ଦୁସରା ଘରକେ ଦି ଖବର କରି। ଏ କଥା କାଣା ହେଇଛେ? ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ କଇଁ ନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଏଁ ଭଲ ପାଉଛୁ ରେ ବାବା, ମୁଇଁ ତ କହୁଛି ବାବା। ମୁଇଁ ବୋଲୁଛେ, 80 ପୁରି ନେଲେ ବି ତୋକେ ନେବି, ଆର୍ ଛାଲ କେ ଛୋଲା ବି ମୋର୍ ଘରେ ରଖବି, ଆର୍ ସିକଲ ଦି କରି ରଖବି, ଆର୍ ବି ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ। ହଁ। ଯେ, ଆଚ୍ଛା, ଆପଣକେ ଆଉ ଗୋଟେ କଥା କହିବି। ଥାଅ, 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 ଥାଅ। କେଁ ବୋଲୁଛୁ? କିନବାର୍ ନାଇଁ ଯିବୁ ନା? ଏବେ ସେ